ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତୁମେମାନେ କେନ୍ତା ଅଛ? ମୁଇଁ ଆଶା କରୁଛେ ସମସ୍ତେ ଭଲ୍ ଥିବ ଆଉ ସମସ୍ତେ ନିଜ ନିଜର ଘରେ ଥିବ। ତ ଗଲା ଭିଡିଓରେ ଦେଖିଥିଲ କେନ୍ତା ହେଇଥିଲା ଭିଡିଓ, ତ ଇ ଭିଡିଓରେ ଫେର୍ ଗୁଟେ ନୂଆ ବ୍ଲଗ୍ ଆସିଛେ। ତ ଭିଡିଓଟାକେ ଲାଷ୍ଟ ତକ୍ ଦେଖବେ, ଭିଡିଓରେ ସ୍କିପ୍ ନି କରବେ। ଆଜି ହଉଛେ ଆମର୍ ଗାଁର ରଥଯାତ୍ରା। ତ ରଥଯାତ୍ରା କେନ୍ତା ଭିଡ ହେସି, ଲୋକମାନେ କେନ୍ତା ଆଏସନ୍, ସବୁ ଇ ଭିଡିଓରେ ଦେଖିପାରବେ। ଆଉ ଭିଡିଓଟାକେ ସ୍କିପ୍ ନି କରବେ, ଲାଷ୍ଟ ତକ୍ ଦେଖବେ ଭିଡିଓଟାକେ। ଚାଲ ଷ୍ଟାର୍ଟ କର୍ମା। ଦେଖ, ମୁଇଁ ରେଡି ହେଇଗଲିନ, ତ ତମେ ମାନେ ବି ରେଡି ହେଇଯ। ଚାଲ ଦେଖମା ଭିଡିଓଟାକେ, ରଥ କେନ୍ତା ହେଇଛେ ଆର୍ ଲୋକମାନେ କେନ୍ତା ଭିଡ ହେଇଛନ୍। ତ ଦେଖୁନ୍ ଲାଷ୍ଟକେ, କେନ୍ତା ଭଲ୍ ଅଛେ କହେବେ। ଦେଖ, ଫିନାଲି ଆମେ ଇ ଜାଗାକେ ପଲେଇ ଆଇଛୁଁ, କେନ ରଥ ବହୁତ ଭିଡ ହେସି। ତ ଦେଖ ଆଗକେ। ବିସ୍କୁଟ ଧୂଆଁ ବାହାରୁଛି। ବିସ୍କୁଟ ଧୂଆଁ ବାହାରୁଛେ। ହଁ। ଗୁଟେ ଲୋକ ଏଟା କରାହଉଛେ। କେତେ ଖୁଆ ହଉଛେ। ଚୋଟ୍ କରୁଛେ ବେ, ଚୋଟ୍ କରୁଛେ କେ? ଭିଡିଓଟା ଏତେ ଥିଲା। ଦେଖ, ଆର ଭିଡିଓଟା ଲାଇକ୍ କର, ସେୟାର କର।